କେଁ ହେଲା? ଛୁଆଟେ ହେଲା। କେଁ ହେଲା ବି? ଛୁଆଟେ ହେଲା। ଯିବା ଦିଅ ଆମକୁ। ତୁମର ଛୁଆ ନୁହେଁ ହେ? ଦିନ ବାହାରି କେନୁ ବାହାରିଛେ? କେଭେ? ଇହାଦେ ସାଙ୍ଗେ ସାଙ୍ଗେ। ହେନ୍ତା କେନ୍ତେ? ସକାଲେ ଗିହା କଚା ନାହିଁ, ସକାଲେ ଗିହା କଚା ହେଇଛୁ ବୋଲେ ବାହାରିଛେ। ସକାଲେ ନା ଗିହା କଚା ହିଁ ଦୁଇଟା। ମା କସମ ବୋ, ଇହାଦେ ଅରନି ପାଖେ ଥିତ ବୋ, ଦେଖ ତ, ମା କସମ ଗିହେ ଗୁହା ନେତି ରେ ଅରନି। ପିଟଲେ ପିଟି ନି ତ ପଚକର, ମା କସମ ଚଡ୍ଡି ଖୁଲିକରି ତୁମର ସାର୍ଟ ପ୍ୟାଣ୍ଟ ଚିରିକରି ମା କସମ ଗିହା ତେ ଚିହ୍ନିଛ ନି, ନାଇଁ ବୋଇଲେ ଦେଖ ତ। ଭଲେ ମାର ଖାଇଲେ ଖାଇତି ପଚକର, ପାଞ୍ଚ ଛଅ ବଲ ପିଟି ନେ ତ, କାଁ ହେତା? ଗିହାବାଟା ନା ଛାଡ଼ତି ବୋ ଅରନି, ପୁରା ପୁଦି ଢୁକେ ନେତି ବାଁକେ ପୁରା ଢୁକି, ପୁରା ପିଟି ପିଟି ଗିହାତି ପୁଦି, ଚିହ୍ନିଛ ନି। ଢୁକେ ନେତି ପୁରା ପୁଦି ଆରାମସେ ଦୁଧ୍ ମାଙ୍କୁ ଦୁହି ଦୁଧ୍ କେ ଚୁହି ନେତି ପୁରା ଲିପକିସ୍ କରି ନେତି ପୁରା ଢି ଟା ଢି ଟା ଢି ଟା ଢି ଟା ଗିହି ନେତି। କାଣା ହୁଁ ହୁଁ କରୁଛ, ହସୁଛ? ଅରନି ଯାହା ପିଟ ତ ପିଟ ତ, ପୁରା ଗାଲେ ମୁହେଁ କାନେ ନାକେ ଜାନୁ ପିଟି ନି ତ ପିଟି ନି ତ, ଲେକିନ୍ ଗିହାବାଟା ନା ଛାଡ଼ତି। ଅରନି ପୁରା ଧୁମ୍ ଗିହି। ଅରନି। ମା କସମ, ଲେକିନ୍ ସତ୍ କଥା ଗୋ, ଯେନ୍ସି ମେହେଜି ଟୁକେଲ୍ କେ ପାରି ଗିହି ନେଲେ। ଖରାପ୍ କଥା କହୁଛ, କାନେ ନାକେ କାହାର ପିଟି ନି। ଶୁଣ ନ, ଧନ୍ୟ କେନ୍ସି ମେହେଜି ଟୁକେଲ୍ କେ ପାରି ଗିହି ନେବ କି ନି, ଦୁଇ ନମ୍ବର ପାର୍ କେ ନି, ଫେର୍ ଗିହାବୁ, ଗିହାବୁ କହେସି। ସେ ତାହାର ଭାବି ନେସି, ଯେନ୍ ଟୁକେଲ୍ ପିଲା ଆସୁ, ମୋର୍ ମା ବୁଆ ହେଲେ ବି ଆସନ୍, ଆଉ ନା ଅଲଗା କହେସି। ସବୁଥିରୁ ମୋର୍ ମା ବୁଆ, ମୋର୍ ଦୁହେଁ ବହେନ୍ ଇମ୍ପୋର୍ଟାଣ୍ଟ। ସବୁଥିରୁ ସେମାନେ ବଡ଼ନ୍ ଗୋ। ସଭେ ବଡ଼ନ୍, ଲେକିନ୍ ଘଏତା ମିଲଲେ ଘଏତା ବଡ଼ ହେଇଯାସି। କାଏଁ କି ଗିହାବାର ପିଆର ଦେସି, ଖାଇବାର ପିଇବାର ସବୁ ଦେସି କି ନି? ପଛରେ। ପଛରେ। ଲାଷ୍ଟ ଟାଇମ୍ କେ କେନ୍‌କେ ଯିବ? ତମର୍ ମା ଘରକେ କୁଦି କୁଦି ଯିବ କେଁ? ତମର୍ ନାନୀ ମାନେ ତମର୍ ମା ଘରକେ ଆସନ୍? ଘଏତାନୁ ରହେସନ୍ କି ତମର୍ ମା ଘରକେ ଆସନ୍? ବିନା ବିହା, ନା ବିହାବର୍ କଣ ହେଲେ, ଶୁନ, କେହନି ଟୁକେଲ୍ କିନି, ଶୁନ ରେ ବେଡ଼ି, କେହନି ଟୁକେଲ୍ କିନି ଗିହା କଚା ନାଇଁ ହେଲେ ତାର୍ ମୁକ୍ତି ନାନ, କେହନି ପିଲା ବିହାବର୍ ପର୍ ନାଇଁ ହେଲେ ତାର୍ ମୁକ୍ତି ନାନ, ବୁଝିଲ ତ? ଗିହା କଚା ନାଇଁ ହେବାର୍ ତ ମୁକ୍ତି କାହାରିକର୍ ନାନ। ଯୁଡ଼ି ପରେ ଦୁନିଆ ନି କେହି ବୋଲେ ଯୁଡ଼ି ବନାବାର୍ କେ ଜରୁରୀ ହେ। ଆମେ ନା ବିହା ହବ। କେନ୍ତା ହବ? ହେନ୍ତା ରହେବ। ତୁମର୍ ଗାଁ ନୁ ଯେନ୍ତା ରହିଛନ୍, ହେନ୍ତା ରହେବ କେଁ? ରହିବ, ଲାଷ୍ଟ କେ ବୁଢ଼ୀ ବୁଢ଼ୀ ହେବ, କେନ୍ତା କରବ ବୁଢ଼ୀ ହେଲେ? ଗାଁ ନୁ କେନ୍ତା କଥା କହେବେ ଯେ ତ ଉଚକି ଉଲେଇ ହେଇଯିବ ଲାଷ୍ଟ କେ। ଆମକୁ କିଏ କହି ନା ପାରେ। କିଏ ପିଲା, ଏନ୍ତେ ହିଁ ପିଲା ନା ମିଲା ଯେ ବୁଢ଼ୀ ହେଇକରି ରହିଛେ ରେ, ଛି, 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 ଛାଡ଼, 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 ଛାଡ଼। କାଣା ହସି ଲାଗୁଛି? ତୁମେ ନାନୁ? ଶୁନ ତ ବୋ, ଅରନି ବୋ, ଭେଟ୍ ପଢ଼ ନ ବୋ, ମା କସମ ରେ, ଇହା ଗିହି ନେତି ରେ, କେନୁ ଅଛ ରେ, କେନ୍ତା ଲଟା ବୁଟା ଠାନ ଅଛ, କହ ତ ଯିମି କାଏଁ? ହେନ୍ତା ଲାଗି ଆସିବୁ, କାଁ କରମା? ଲାଗି ଯାଏସି ନାଇଁ, ମା କସମ ପାଖେ ପଲେଇ ଗଲେ ଚୁମା ଚୁମି ଦେନେ ତି ମା କସମ ପୁରା କିନି ତୁମର ଯେନ୍ ଡ୍ରେସ୍ ପିନ୍ଧିଛ ଉପରଟା ଟେକିକରି ବ୍ରା କିନି ଟେକିକରି ତୁମର ସେମିଜ୍ କେ ଟେକିକରି ଦୁହି ଦୁଧ୍ କେ ପୁରା ଚାବି ନେତି ମସ୍ତ ଚୁହି ନେତି ଟିକେ ଟିକେ କଲେ କଲେ ପୁରା ଚଡ୍ଡି ଖୁଲିକରି ମା କସମ ବାଣ ଉଠେଇକରି ପୁରା ବାଣ କେ ହଲେଇ ନେତି ଏନ୍ତା ଟାନ୍ ହେଇଗଲା କି କଲେ କଲେ ଢୁକେ ନେତି ଦୁହି ପୁଦି ଦୁହି ଟାଙ୍କେ ପୁରା ଫେରକା କରି ନେତି ତୁମର ଆରାମସେ ଗିହତି ତି। ପୁରା ଜିନ୍ ଜନ ଅରନି ପୁରା ଗିହି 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 ପୁରା ଚୁମା ଦେଇ ଦେଇ ଗିହି ନେତି, ଚୁମା ଦେଇ ଦେଇ ଗିହି ନେତି, ପୁରା ଦୁଧ୍ ମାଙ୍ଗୁ ଚୁହି ନେତି, ଚୁହି ନେତି, ଚୁହି ନେତି, ଲିପକିସ୍ କରି ନେତି, ଗିହି ନେତି, ଗିହି ନେତି, ପୁରା ସବୁ ବୀର୍ଯ୍ୟ ଯେନ୍ତା ବାହାରି ଯେତା ସବୁ। ଏ ଦେଖ ଶୁନ, ମତେ ଦେଖଲା କି ନାଇଁ, ଯେ ପିଟମି ବୋଲତେ ଲଗେ ନା, ପିଟି ନା ପାରେ, ଜାନିଛ କି? କେନ୍ତା ଅଛ? ଡାଙ୍ଗି ବାଡ଼ି ମେନ୍ତା ଅଛ, କାଲେ ଉଡ଼ି ଉଡ଼ା ଯାଏସ। ହଁ, ହେଟା ଜାନି ଠିକ୍ କଥା କହିଲ, ଡାଙ୍ଗି ବାଡ଼ି, କେଉଁ ଡାଙ୍ଗି ବାଡ଼ି? ବୋଇଲେ ଧୋକା ହେଲେ ଉଡ଼ି ଯାଏସ ହବା ଥି। ଶୁନ ନା, ଥରେ କି ଆମର ପହ୍ଲାର ନା। ଛାଡ଼, ବାକି କଥା ଛାଡ଼। ମା କସମ ଯେ ଖେଡ଼ଖେଡ଼ି ଅଛ କାଁ ହେଲା? ଖେଡ଼ଖେଡ଼ି ଅଛ ସିନା ବିହା ବର ହେଇଛ ଦେଖବ, ଗିହା କଚା ହେଇଛ ଦେଖବ, କେତେ ମୋଟା ହେଇଯିବ ଯେ। କାଣା କି ଗିହା କଚା ହେଇଗଲେ ଦେଖ ଅଣ୍ଟା ଉସାର ହେଇଯାଏସି। ବାଣ ପୁଦି ଢୁକୁଥିବା ବେଲେ ଅଣ୍ଟା ତାର ଉସାର ହଉଥିବା। ଦୁଧ୍ କେ ଚୁହୁଥିବ ବୋଲେ ଦୁଧ୍ ମାନେ ଲମ୍ ଲମ୍ ହଉଥିବା। ଚୁମା ଚୁମି ଦଉଥିବ ବୋଲେ ତୁମର ଚେହେରା ବି ବଦଲୁଥିବା, ସୁନ୍ଦର ଦିଶୁଥିବ। ଜାନିଛ କି ନି? ଶୁଇ କରି ଗିହାଲେ ବଢିଆ ହେ, ଆଉ ହାମା କରି ଗିହାଲେ ତ ଅଣ୍ଟା ଉସାର ହେବା, ତେହର ପୁରା ମସ୍ତ ଦିଶବ, ଚେହେରା ବି ଭଲ୍ ଦିଶବା। ଦିନେ ଦିନେ ଭିଟାମିନ୍ ପଡି ବସଲେ ଆଉ କାଣା, ଆମର ବାଣର ଭିଟାମିନ୍ ପଡଲେ ତ ପୁରା ମସ୍ତ ଦିଶବ। 23.5 ହେଇଯାଉଛେ। ଅରନି ବୋ, କଥା ହେବା, ଦେଖିମି ବୋ ଟିକେ ବୋ, ଦେଖିମି ବୋ, ଦେଖିମି ବୋ, ଦେଖିମି ବୋ ବୋଲି ପାଗଲ ହେଇଯାଉଛେଁ ବୋ। ଦେଖା ଟିକେ ଦେଲେ କାଁ ହେସି ବୋ ତୁମର? ସୁନା ରୂପା ଲଟକେଇଛ କେ ମୁହେଁ, ଆନି ନା ଆନମି, ଚୁରେଇ ଆନମି କେଁ, ଦେଖି ନେଲେ ତମକୁ। ଯେ ଏତ୍କି ବାଣ ଦେଖି ନାଇଁ ପାର ଟିକେ। ନାଇଁ ବୋ, ଆମେ ସୁନା ରୂପା ନାଇଁ ପିନ୍ଧେ ତ ହେଲା। କା ମାର୍କେ ଦେଖମି କହୁଛ, ସେ ନି କହୁଛ, ଦେଖବାର୍ ଲାଗି ମନ ଲାଗିଗଲାନ ବୋ, ଜାନିଛ। ଦେଖିଲେ କା ବାଣଟା ସରିଯିବା କହ ତ। ଅରନି ପାଗଲ ହେଇଗଲୁନ ରେ ଦେଖବାର୍ ଲାଗି। ମୁଇଁ ଯେନ୍ ଟୁକେଲ୍ ସାଙ୍ଗେ କଥା ହଉଛେ, ଯେନ୍ ଟୁକେଲ୍ ସାଙ୍ଗେ ମୁଇଁ କଥା ହଉଛେ, ସେ ଟୁକେଲ୍ ମୁଇଁ ଦେଖି ନାଇଁ ପାରଲେ କାଁ କାମ ଦେଲା ବୋ, ମୋର ପାଗଲ ହେଇଗଲୁନ ଅରନି, ପୁରା ବାଣ ଛାଟ ହେଇଗଲାନ, ଜାନିଛ, ପୁରା ଗହଦି ଗଲୁନ ଇନୁ ପୁରା। ଗଛ ତଲେ ବସିଛେ, ବାଣକେ ହଲଉଛେ ଗୁଟେ ହାତେ, ଜାନିଛ। କାଣା ହି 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 କରିନେଲ? ମାୟା ଗଛ୍ ଅଛେ, ମାୟା ବୁଲଛେ, ମାୟା ଗୁଟେ ଗୁଟେ ତୁଲୁଛେଁ, ଖଉଛେଁ, ଆଉ ବାଣକେ ହଲେଇ ନେଲିନ, ଜାନିଛ? ପୁରା ମୁଟା ହେଇଗଲାନ, ଟାଣ ହେଇଗଲାନ। ମା କସମ, ଇହା ଯେତେ ବେଲେ କିନି ବାଣେ ପୁରା ଢୁକେ ନେତି ପୁଦି ଯେ କିନି ପୁରା, ଏ ମା ଗୋ, ମରିଗଲି ଗୋ ମା, ଏ ମା, ଏ ମା କହୁତେ ତ। ପୁରା ଚୁମା ଦେଉନତି, ଲିପ୍ କିସ୍ କରିନତି, ଫେର୍ ଦୁଧ୍ ମାକୁ ଚୁହି ନେତୁତି, ପାଗଲ ହେଇଯାଉତୁ ତ। ଆମେ ପାଗଲ ନା ହଉ କାହାରି କଲ୍ ଲାଗି। ଦେଖମା ଯେ, ବାଣର ଲାଗି ପାଗଲ ହଉଛ କି ନି ନା ଦେଖମା। ଥରେ ଯଦି ଭେଟ୍ ପଡ ଦେଖମା, ଘିଏ ଗୁଆ ନେସି ଦେଖବ, ଭେଟ୍ ପାଗଲ ନା ହେଇବ କେଁ? ବାଣ ଲାଗି ଝୁରୁଥିବ ଜାନିଛ ନି, ହେ ବାଣ ପାମି, ହେ ବାଣ ପାମି, କେତେବେଲେ ଆତା ମୁଦି କୁସ୍ତା ପୂଜି କୁସ୍ତା ବୋଲିକରି, ଜାନିଛ କି ନି? ହେନ୍ତା ନା ଭାବୁଛୁ କେଭେ, ମୁଇଁ ଭାବୁଛି। ଦେଖୁଛୁ ଯେ, ଆମେ ନା ଦେଖବାର୍ କି ପରେ ମୁଝି ନଉଛୁ ନା ଦେଖବାର୍ ପରେ ଆମେ। ଦେଖମା ଯେ କେତେ ଦିନ ତକ୍ ସତୀ ସାବିତ୍ରୀ ହଉଛ ଯେ ନା ଦେଖମା। କେତେ ଦିନ ତକ୍ ସତୀ ସାବିତ୍ରୀ ନିଜକେ ଦେଖେଇ ହସ ଦେଖମା ଯେ। ବୁଡ଼ି ବୁଡ଼ି କରି ପିଉଛ ପାନି ରସମନ୍ଦାର କହିଲା ପରେ। ଏ, ଆମେ ନିଜେ ହେନ୍ତା ରସମନ୍ଦାର, ହେନ୍ତା ମନ୍ଦାର। କା ମନ୍ଦାର? ଗୁଲାବ ମନ୍ଦାର। କା ମନ୍ଦାର? ଲାଲ ମନ୍ଦାର, କଲା ମନ୍ଦାର, ଶାଗୁଆ ମନ୍ଦାର, ଧୋବ ମନ୍ଦାର, କେନ୍ଟା? ଆମେ କେନ୍ସି ମନ୍ଦାର ନୁହଁ। କେନ୍ସି ମନ୍ଦାର ନୁହଁ? ତ କେନ୍ତା କରି ବାଣ ଢୁକବା ସେ ଯେ ମନ୍ଦାର ଗୋଟେ ବାହାରବା? ନା। କନା କରି ନାନ କେଁ? କେନ୍ ଆଡୁ ଏକ, ମୁହଁ ବାଟୁ ଏକ କରସ କେଁ? ମୁହଁ ବାଟୁ ଏକ କରସ, ନାକ ବାଟୁ ଏକ କରସ? ହଁ। ଏ ବା। ହେ? ବଡ଼ା ଟୁକେଲ। କାଣା ସିଲେଇ କରିନେଇଛ କେଁ? ଆଇରନ୍, ଇ ସେ ଯେନ୍ତା ସେ ଆଇରନ୍ ମେସିନ୍ ରେ ହେତି ଲଟକେଇ ନେଇଛ କେଁ? ଚୁଟି ହେଇଯାଇଛେ କେଁ? ହଁ, ଯେନ୍ତା ବୋଲବ ହେନ୍ତା। ଆଉ କେନ୍ତା ଯେ କହୁଛ ତୁମେ? ତୁମର କଥା ଶୁନିକରି ମତେ ହେନ୍ତା କୁହା ଲାଗୁଛେ। କାଣା ହି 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 ହି? ପେତାନ ପୁତନା କି ଭୂତ କେଁ? ହି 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 କରୁଛ, ଦାଁତ କେ ଦେଖୁଛ, 32ଟା ଦାଁତ। ସକାଲେ ନା ଦେଖି କେଁ? ଭୂତ, ଭୂତ ହେଇଥିଲେ କେନ୍ତା କରବ? ଭୂତ ହେଇଥିଲେ କାଁ ହେବା? ଆସିଗଲେ ମା କସମ, ଭୂତ ମାକୁ ଗିହାଲେ ମଜା ଲାଗ୍ସି, କାଏଁକି ଉପରୁ ଉଡୁ ଉଡୁ ଉଡୁଥିବେ ବୋଇଲେ ଆମେ ମାରୁଥିମୁ, ଉଡୁଥିବ ତୁମେ ମାରୁଥିମୁ, ମଜା ଲାଗୁଥିବ। କେନ୍ତା? ଭୂତ ମାନେ, ଭୂତ ପେତନ ମାନେ ଜହ ଗିହା ଦେସନ୍ ରେ। ଭୂତ, ଶୁନ ନା, ଭୂତ ପେତନ ଦେଖିଲେ ନଙ୍ଗଲି ନଙ୍ଗଲା ହେଇବ ନ, କୁଦାବ, ଭୂତ ପେତନ ମାନେ ଜହ ଗିହା ଦେସନ୍। ପୁରା ଗିହଉଥିବା ଭୂତ ଯେ କିନି, ଏ ମା, ଏ ମା, ଏ ମା, ଏ ମା ଗୋ କରୁଥିବା। ଏର ତ, ଆମେ ଯେନ୍ତା ଇହାଦେ ଧରି ନିଅ, ଜୁଆନ ହେଲୁନ, ଘରେ ଏକଲା ଥିଲେ, ବାଣର ବାଲ୍ ରୁଖିନେ, ସେ ତୁମର ପୁଦିର ବାଲ୍ ରୁଖସ କି ନା ରୁଖ ରେ? କାଣା ହି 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 କଲ? ସତ୍ କଥା। ମୁଇଁ ନାଇଁ ଜାନି। ନାଇଁ ବୋ, ଆମେ ଯେନ୍ତା ଘରେ ଏକଲା ଥିସୁଁ, କିଏ ନା ଥିଲେ ବାଣର ବାଲ୍ ଜହ ବଢି ଯାଇଥିଲେ କି ନି, ରୁଖି ନେସୁଁ ଏନ୍ତା, ତୁମେ ରୁଖସ କି ନି କହୁଛେଁ ପୁଦିର ବାଲ୍ କେ? ଆମେ ନାଇଁ ଜାନି ବୁଆ। ପୁଦିର ବାଲ୍ ଥିସି ନା ରୁଖ। ଆମର ଘରେ, ଶୁନ ବୋ, ଆମର ଘରେ ତ କେତେବେଲେ ଖାଲି ନା ହୁଏ ଆମର ଘରେ। ନାଇଁ ବୋ, ଏକଲା ତୁମର କ୍ୱାର୍ଟର ରେ ବୋଲଛେଁ। ହଁ, କେନ ଶୁଇସି? ହେନୁ ତାଲା ତ ମାରିଲେ, ଇ ଟାଇଟ୍ ଖାପିଲେ ତ ରାତି ରୁଖିନେ ତ ବାଲ୍ କେ, ନା ତ ଏକ କଲା ହେଲେ ବାଲେ ନା ଲାଗେ ମୁତ୍ ଟା। ଆଉ ହେନ୍ତା ମୁତ୍ ଥିବା ଆଉ ଚଡ୍ଡି ପିନ୍ଧି ନେବ, କଞ୍ଚା ନା ଲାଗେ, ଚଡ୍ଡି କଞ୍ଚା ନା ହେଇଯାଏ। କାଏଁ ହସୁଛ କଥା କହିଲେ? ତୁମର କଥା ମତେ ହସି ଲାଗୁଛି। କେନ୍ତା ହସି ଲାଗୁଛି? ଭେଟ୍ ପଡ଼ିଯାଅ ତ ଦେଖବ, ଆଉ ହସି ଲାଗବା। ଭେଟ୍ ପଡ଼ିଯାଅ, ଭେଟ୍ ପଡ଼ିଯାଅ, ଆଉ ହସି ଲାଗବା। ତ କେନ୍ତା? ଗାଧି ହବ ଯ, ତୁମର ଗାଁ ବନ୍ହେ। ମୁଇଁ ଗାଧି ନାଇଁ, ବନ୍ହକେ ଗାଧି ନାଇଁ ଯାଏ, ବୋରିଂ ନୁ ଗାଧସି। ବନ୍ହେ କେତେ ଗାଧମି, ବନ୍ହେ ଗାଧୁଥିଲେ ମେଝି ଟୁକେଲ୍ ଆସିରି ବାଣ ଚୁହି ନେସନ୍। ତୁମର କଥା ମୋର କଥା ପୁରା ମ୍ୟାଚିଂ ଅଛି। ତୁମେ ମନ ଗାଧ ବନ୍ହେ, ମୁଇଁ ବି ଗାଧ ବନ୍ହେ। ବନ୍ହେ ଗାଧଲେ କାଁ କରବ? ଗାଧୁଥିବ ଜହ ମୁଟା ବାଣ ଦେଖିଲେ ମେଝି ମାନେ ବୁଡ଼ିକରି ଆସନ୍, ବାଣ ଚୁହି ବସନ୍, କେନ୍ତା କରବ? କେ? ହେନ୍ତା ତୁମକୁ ଭଲ୍ ହେ? ଆଉ ତୁମରଟା ନା କରନ୍ କିଛି ପିଲାମାନେ? ବାନ୍ଧିକି ରଖସନ୍। ପିଲାମାନେ କିଏ ଜିନିଷ ମୁଇଁ ନାଇଁ ଜାନି। ଚଡ୍ଡି ପିନ୍ଧି ନଉଥିବ ନି, ଆମେ ତ ନଙ୍ଗଲା ହେଇକି ଗାଧସୁଁ ପୁରା, ବାବାକେ ଦେଖିକରି। ବାଣ ଥିବା, ଅଣ୍ଡା ଯୁଡେ ଝୁଲୁଥିବା। ମୋର୍ ଭାଇ ଟେ ହେନ୍ତା, ମୋର୍ ଭାଇ ଟେ ବନକେ ହେନ୍ତା ଗାଧି ଯାସି। ବାଣ ଝୁଲୁଥିବା, ଅଣ୍ଡା ଯୁଡେ ଝୁଲୁଥିବା, ବାଣ ଲମା ହେଇକରି ଥିବା। ଆଉ ଛୋଟ ଛୋଟ ଛୁଆ ମାନଙ୍କଟା ନା ଦେଖିଥିବ, ବଡ ହେଲେ କେନ୍ତା ମୁଟା ହେସି କି? କାଣା ହୁଁ ହୁଁ କରୁଛ? ଶୁନ ବୋ, ଦେଖବାର୍ ଲାଗି ଟିକେ ମନ୍ ଲାଗୁଛେ ରେ, ଜର୍ ହେଇଯିବ, ଦେଖବାର୍ ଲାଗି ତମକୁ ଟିକେ ମନ୍ ଲାଗୁଛେ। ମୋର୍ ନାନୀ ଛୁଆଟେ ହେଲା। ଟିକେ ଦେଖବାର୍ ଲାଗି ମନ୍ ଲାଗୁଛେ ରେ, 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 ମନ୍ ଲାଗୁଛେ, ଦେଖବାର୍ ଲାଗି ମନ୍ ଲାଗୁଛେ। କେତେ ଚଢାବ? କେତେ ଫୁଲ୍ ଧୂପ୍ ଚଢେଇ ନେମା, ଯେତେ ଥର କହେବ ହେତ୍କି ଥର ଚଢେଇ ନେମା। ତମକୁ ଶୁଏଇ ନେଲି କି ତ ପାରେ କରିନେମା, ଚଢେଇ ନେମା, ବସିକରି ଦୁଇ ଥର ତିନି ଥର ଚଢେଇ ନେମା, ହାମା କରି ଦୁଇ ତିନି ଥର ଚଢେଇ ନେମା, ଠାଡେ ଠାଡେ ଦୁଇ ତିନି ଥର ଚଢେଇ ନେମା। ମୁଇଁ ଶୁଇନେମି, ତୁମେ ମୋର୍ ଉପରେ ଦୁଇ ତିନି ଥର ଚଢି ନେବ, ମୁଇଁ ତୁମର ଉପରେ ଦୁଇ ତିନି ଥର ଚଢି ନେମି। ସକାଲ ପୁଆ ତ ରାଏତ୍ ତକ୍, ଦିନ୍ ତକ୍, ପୁରା 2 ଦିନ୍ 3 ଦିନ୍ ତକ୍ କମରା ଭିତରେ ରହିମା, ଖାଇବା ପିଇବାର୍ କେ ଦେମି, ତୁମେ ଶୁଇଥିବ, ଖାଲି କରୁଥିମା, ଖାଲି କରୁଥିମି, ମନ୍ ଭରବାର୍ ତକ୍, ପୁରା ମନ୍ ଯେତେବେଲେ ଭରବା, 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 ହେତ୍କି ବେଲେ ଛୁଆ ପିଲାଟେ ହେଇଯିବା। ବୁଝିଲ? କେତେ କଥାବାର୍ତ୍ତା ହଉଛ କି ତୁମେ? ମତେ ଗିହାବାର୍ ଲାଗି ବହୁତ ମନ୍ ଲାଗୁଛେ ରେ, ରେସ୍ ଗିହାତି ବୋ ଭେଟ୍ ପଡ଼ିଗଲେ ଅରନି। ପୁରା ଛଟକି ପକାତା ମୋର୍ ବାଣର୍ ସବୁ କିନି, ସବୁ ଚମଡ଼ା କିନି ରୁଖି ଯାଏତା ମୋର୍ ବାଣର୍, ଜାନିଛ କିନି? ହଁ, ସତ୍ କହ। ସତ୍ କହୁଛେଁ, ନା କରେ, ତୁମେ ଭେଟ୍ ପଡ଼ ବୋ, ମୁଇଁ ପାଗଲ୍ ହେଇଗଲିନ ରେ, ଅରନି ପାଗଲ୍ ହେଇଗଲିନ। ଭେଟ୍ ପଡ଼ନ ବୋ, ବାଣ ଉଠିକିରି ହଲଉଛେଁ ଗୁଟେ ଗଛ ତଲେ ବସିକିରି, ସାଲେ ଗହଦି ଗଲିନ, ଘମ୍ ଘମ୍ ଝାଲ୍ ବାହାରିଲାନ। ଦନା, ହଁ, ଦନା ଟିପ। ଦନା ଟିପମି। ଏତକର୍ ବାହାରି ବସବା, ଜାନିଛ ନି, ରସ୍ ବାହାରି ବସବା, ଧୁପଟା ବାହାରସି ବୀର୍ଯ୍ୟ, ଜାନିଛ କି ନି? କେନ୍ତା କରି ବାହାରି ତଲେ ପକେଇନେମି କେଁ? ଟିପସନ୍ ଗୋ। ଦନା ଟିପ। ଦନା ଥି ପକାମି? ହୁଁ। ଇବା ହେଟା ପରେ ବାହାରଲେ କନିଆ ମାନେ ପିଇନେସନ୍, ଜାନିଛ କି ନି? ଆମର୍ ବୀର୍ଯ୍ୟ ବାହାରଲେ କନିଆ ମାନେ ପିଇସନ୍। ହଁ, ଯେନ୍ତା କର, କର, ଫୋନ୍ ରଖୁଛେଁ। ଶୁନ ନ। ହ୍ୟାଲୋ। ବାଣ ହଲଉଛେ, କେନ୍ତା କରମି? ଗଛ ତଲେ ବସିକିରି ପୁରା ଘୁଟି ନେଲିନ ବାଣକେ, ଜାନିଛ, ଲାଲ୍ ହେଇଗଲାନ ବାଣ। ଦୁକାନ ବିକ। ହୁଁ, ଦୁକାନ ବିକମି। ଇ ଦୁକାନେ ଅଛେ କି ଗଛ ତଲେ ବସିକିରି ବାଣ ହଲଉଛେ, ତୁମର ସାଙ୍ଗେ କଥା ହେଇକରି। ପୁରା ବାଣ ଲାଲ୍ ହେଇଗଲାନ, ଜାନିଛ? ହଁ, ଶଙ୍କର ଦୁ। ଚಡ್ଡି ଖୋଲିନ ତ ବୋଇଲେ କାଁ ହେତା, ପାରି ଦି ପାରି ଗିହି ନେତି କି ନି? ଭୋକ ଭୋକ ପୁରା ମାରି ନେତି ଓ କାଣା? ମା କସମ ଗିହାବାର୍ ଲାଗି ପାଗଲ୍ ହେଇଗଲିନ ବୋ, ଧୁମ୍ ଗିହାମି ରେ, ଧୁମ୍ ଗିହାମି ରେ, ଧୁମ୍ ଗିହାମି, ଧୁମ୍ ଗିହାମି, ଜାନିଛ କି ନି? ପୁରା ବୋଝା ହେଇଗଲିନ, ଗିହାମି, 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 ଗିହାମି ବୋଲି ବୋଝା ହେଇଗଲିନ।